ଫ୍ରେଣ୍ଡସ୍, welcome to ସବକେ ମୋର୍ ଫିର୍ ଗୁଟେ ଷ୍ଟାଇଲ୍ ମରା ଭ୍ଲଗ୍ ଭିଡିଓକେ। ତ ଜୁହାର, ଜୟ ମା ସମଲେଇ, ମୁଇଁ ଝିଲି ସ୍ୱାଗତ କରୁଛେ ଆପଣମାନକୁ ଆମର ଚ୍ୟାନେଲ୍ ତ୍ରିଦୀପ ସମ୍ବଲପୁରୀ ଭ୍ଲଗ୍ ଭିଡିଓରେ। ତ ଆଏଜ୍ କିନି ଆମକେ ଯିବାର ସପିଂ କରି। ତ ଟାଇମ୍ ହଉଛେ 3 ଆରୁ ଏବେକା ଯାଇକରି ଆମେ ବାହାରିମୁ। ତ ମୁଇଁ ତ ନାଇଁ ବାହାରିବାର ତାଲି, ମୁଇଁ ଫିର୍ ମଖା ଘସା କରି ରାପି ଡ୍ରେସ୍ ଚେଞ୍ଜ କେତେ କଥା ଅଛେ। ନୂଆଖାଇ ସପିଂ ଆପଣମାନେ କଲେ ନା କି ନାଇଁ କରବାର୍ ତାହେଲେ? ଆର୍ 8ଟା ଦିନ ରହେଲା। ଆଜ୍ ତ ଗୁରୁବାର, ଆର୍ ଗୁରୁବାର ଦିନେ ନୂଆଖାଇ, ତ କେତେ ଜଲ୍ଦି ଆପଣମାନେ ସପିଂ କରବେ। ଆର୍ କେତେ ଦିନ ରହେଲା? 8ଟା ଦିନ ରହେଲା ପରେ ଜଲ୍ଦି ସେ ଯାଇକରି ସପିଂ ବି କରି ପକନ୍। ଆପଣମାନେ କାଣା କାଣା କିଣିଛନ୍ ମୋର୍ ସାଙ୍ଗେ ସେୟାର କରବେ। ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଯେ କାଣା କାଣା ମୁଇଁ କିଣିଛେଁ ବୋଲିକରି। ତ ଏ ଦେଖ, ମୂଷା ଗୋଟେ ଦେଖଲ କାଏଁ, ଦେଖଲ କାଏଁ, ଦେଖଲ କାଏଁ? ତ ଆମେ ତ ଯିମୁ, ଆମେ ଫିର୍ ଗୁଟେ, ପତା ନାଇଁ, ଗଣ୍ଡାବେହେଲି ଯିମୁ, ମହାଲିଙ୍ଗ ଯିମୁ, ଏନ୍ତା ଆମର୍ ଚାଲିଛେ। ତ ଭାବିଛୁଁ କିନି ପହେଲା ଗଣ୍ଡାବେହେଲି ଯିମୁ, ସେନୁ ଆମେ ଅଂଶିକା ଆୟୁ ଲାଗି ଡ୍ରେସ୍ ଘିନମୁ, ଆର୍ ସେନୁ କିନି ଆମେ ସପିଂ କଲମୁ, ଯେନ୍ଟାକି ମୋର୍ ଲାଗି ସପିଂ କଲମି ମୁଇଁ। ଆର୍ ଫେନ୍ସି ଷ୍ଟୋର୍ ଯିମୁ, ଫେନ୍ସି ଷ୍ଟୋର୍ରୁ ଯିମୁ ଆମେ ସିନାପାଲି, ସିନାପାଲିରେ ଗୁପଚୁପ୍ ଖାଇମୁ। ଫିର୍ ମସ୍ତ ଗାର୍ଡେନିଂ ଭ୍ୟୁ ଦେଖି ଦେଖି କରି ଆମେ ଆସ୍ମୁ ବୋଲଛୁଁ। କାରଣ ଗାର୍ଡେନିଂ ଭ୍ୟୁ କାଏଁ ଯେ କହୁଛେଁ, ଆମର୍ ଇନ ରୋଡ୍ ତରା ତରା କିନି ଗାର୍ଡେନ୍ ଟାଇପ୍ର ସଜା ହେଇଛେ, ପାର୍କ ନାଇଁ କହେସନ୍ କେଁ, ହେଇଟା କହୁଛେଁ ଆରୁ। ତ ଭିଡିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଏନ୍ତା ହିଁ ଆମର ଛୋଟେ ଛୋଟେ ପିଆରା ପିଆରା ଭ୍ଲଗ୍ ଭିଡିଓ ଦେଖବାର୍ ଲାଗି ଯଦି ପସନ୍ଦ କରସନ୍ ବେଲେ, ଯେନ୍ଟାକି 20-25 ମିନିଟ୍ ତ ହେଇ ହିଁ ଯାଏସି। ଆଜିଟା ବାକି ଛୋଟ୍ ହେବା ବଲ ତ, କାରଣ ମୁଇଁ ତ ଜାନୁଛ ସପିଂ କରିଗଲେ ବେଶୀ କିଛି ଭିଡିଓ କରିପାରେନି। ମତେ ତ ଏତ୍କି ବତରେ ଡର ଲାଗ୍ସି ଯେ ମତେ ସେ ସାମ୍ନା ବାଲା ଆସିବେ ଆବରି ବି ପକାବା ହେତ୍କି ବତରେ। ତ ପହେଲା ମୁଇଁ ଚେଞ୍ଜ କରସି, ଆରୁ ଆମର ବେଙ୍ଗଟି ଯାଇଛନ୍ ରେଡି ହେବାର୍ ଲାଗି। ବେଙ୍ଗଟି ମୁଇଁ ଯିମୁ। ଆୟୁ ଅଂଶିକାକେ ନାଇଁ ନନା ବଲେ ତ ଏମାନେ ଗଲେ ବେଶୀ କଲ୍ କଲ୍ କରସନ୍, ଆର୍ ନିଜର୍ ସାଇଜ୍ର ବଡ଼ଟା ହିଁ ମନ୍ କରସନ୍। ନିଜର୍ ସାଇଜ୍ର ବଡ଼ଟା ଯଦି ମନ୍ କରବେ ବେଲେ ଫିର୍ ସେ ଡ୍ରେସ୍ ମାନେ ହୁଏ ବି ନାଇଁ। ତ ମୁଇଁ ଭାବୁଛେଁ ମୁଇଁ ଥର ଆନିଦେମି ନା। ଆରୁ ମୋର୍ ପିଲା କିନି କାଁ ବୋଲଛେ, ମତେ ଡ୍ରେସ୍ ଦରକାର୍ ନାଇଁ, ମତେ ମୋର୍ ବର୍ଥଡେ ଦିନ ମତେ ପାର୍ଟି କରବାର୍ ଅଛି। ମୋର୍ ପିଲା କିନି ଭୁଲ୍ ଭାଲ୍ରେ ଗରିବ୍ ଘରତି ଜନମ୍ ହେଇ ପକାଲା, ଆର୍ ମୁଇଁ ଭୁଲ୍ ଭାଲ୍ ମହାଜନ୍ ଘରତି ଜନମ୍ ହେଇ ସାରିଥିନି ନା, ଫେର୍ ଗରିବ୍ ଘରକେ ଆସିଗନି। ଆମେ ମହା କଞ୍ଜୁସ୍। ଆରୁ ମୋର୍ ପିଲାକେ କିନି ବର୍ଥଡେ ମନାବାର୍ ଅଛେ, ବର୍ଥଡେରେ ଡବଲ୍ ଷ୍ଟେର୍ ବାଲା, ଯେନ୍ଟା ଡବଲ୍ ଲେୟାର୍ ବାଲା କେକ୍ କଟ୍ କରବାର୍ ଅଛେ। ସେତି ଫେର୍ ଚିକେନ୍, ଖିରି, ଭାତ୍ କରବାର୍ ଅଛେ, ତାର୍ ସାଙ୍ଗମାନକେ ଡାକବାର୍ ଅଛେ। ସେତି ଫେର୍ କିନି ତାହାକେ ସାଇକେଲଟେ ବି ଦରକାର, ଯେନ୍ଟାକି ରେଞ୍ଜର ସାଇକେଲ 11,000 ବାଲା। ଆର୍ ସେତି ଫେର୍ ସ୍ମାର୍ଟ ୱାଚ୍ ଦରକାର, ଯେନ୍ତିକି ୟୁଟ୍ୟୁବ୍ ବି ଚାଲବା, ଯେନ୍ତିକି ଗେମ୍ ବି ଖେଲି ହେବା। ସେତି ମେମୋରି କାର୍ଡ ବି ଲାଗବା, ସେତି ସିମ୍ ବି ଲାଗବା। ହେ ଭଗବାନ, ମୋର୍ ପିଲାର ଶଖ୍। ସେତି ବି କିନି, ସେତି ବି କାଫି ନାଇଁ ହେ, ସେତି ଫେର୍ ତାହାକେ ବୁଲି ଯିବାର ଅଛେ ଭବାନୀପାଟଣା ପାର୍କ। ମୁଇଁ ଭାବୁଛେ ମାଣିକେଶ୍ୱରୀ, ଯେତେବେଲେ ଯାତ୍ରା ହେସି ଆମର୍ ଇନ କିନି, ତ ଭବାନୀପାଟଣାରେ ବଲ ତ ଯେନ୍ ଛତର୍ ଯାତ୍ରା ହେସି, ଇଆଡ଼େ ଅଛେଁ, ହେ ବେଲକେ କିନି ଆମେ ଯିମୁ ଆରୁ ସେତେବେଲେ ବୁଲି ବୁଲା କରି ଆସ୍ମୁ ବୋଲି। ହେଁ? 3 ମିନିଟ୍ ଗୁଟେ ଭିଡିଓ କରିଛେଁ, ଲେଟ୍ ହେଇଗଲା ନାଇଁ ମନକେ। ସୋ ଫ୍ରେଣ୍ଡସ୍, ଆମେ ରେଡି ହେଇକରି ବାହାରି ସାରଲୁ। ମୁଡ୍ ଛଡ଼ାବାର ଅଛି କି? ବିଚରା ମୁଡ୍ ଛଡ଼େଇ ଛଡ଼େଇ କରି, ଛଡ଼େଇ ଛଡ଼େଇ କରି, ଛଡ଼େଇ ଛଡ଼େଇ କରି ଧୋଇଥିଲେ। ନି। କେନ୍ ବାରିକ କରିଦେଇଛ ଆରୁ। କାଁଟା? କେନ୍ ବାରିକ କରା କରିଦେଲ। ମତେ ବି ମୁଡ୍ ଗୁଟେ ଖୋଜୁଛି ହୋ। ଉଖେନ୍ ଉଖନା ହେଇଥିବା ନା ମୋର୍ ମୁଡ଼େ। ତମର ଆନିଲ ହଁ କି ତ? ମୋର୍ କଥା କେତେ ଇଗ୍ନୋର କରସନ୍ ବୁଆ। ଆଘେ ଯେ କିନି କହନୁ, କାଁଟା ଗୁଟେ କହନୁ, କାଁଟା ଗୁଟେ କହନୁ। ଆରେ ବି ମୁଇଁ କାଣା କହେସି ବେଲେ ବି। ଏବେ ଯେନ୍ତା ଅଛେଁ ମୁଇଁ ହେନ୍ତା ଥିଥିଲେ କିନି ଲୋକଟା ମତେ ନାଇଁ ଆନିଥିତେ, ବିଶ୍ୱାସ କରନ୍। ବୁସ୍କି କାଣା, ଏନ୍ତା କଥା ଚଉରୁ ଯେ, ଏନ୍ତା ଯେନ୍ତା ଅଛେ ନି କାଁ? ହଁ। ସେତେବେଲେ ତମେ 10 ପଦ କଲେ ମୁଇଁ ହୁଁ, ହଁ, ହୁଁ, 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 ହଁ, ହଁ, ହୁଁ, ହଏ, ହଁ। ଇତ୍କିରୁ କିନି ଆଗକେ ମୁଇଁ କିଛି କଥା କହୁ ହିଁ ନାଇଁ ଥେ, ତ ଇ ବିଚରା ଭାବଲେ କିନି ଇ ମେହେଜିର୍ ଥି କିନି, ମାନେ ଇ ଟୁକିଲର୍ ଥି ଟୁଣ୍ ନାଇଁ ନା। ଆ ଇଟାକେ ମୁଇଁ ଯେନ୍ତା ନଚାମି ସେ ସେନ୍ତା ନାଚବା। ଲେକିନ୍ ନାଇଁ କେଁ ମୁଇଁ ଯେନ୍ତା ନଚାଲେ ନାଚି ପକାସି, ଲେକିନ୍ ମୋର୍ ଟୁଣ୍ ବି ହେନ୍ତା ଚାଲସି। ଫିଟଫିଟି ଗାଡ଼ି ଥି ଏନ୍ତା ଦିଶୁଥିବ, ଆରୁ ଏନ୍ତା ଚଷମା ଗୁଟେ ଲଗେଇଥିବ ଇ ଲୋକର୍ ବାଗି, ଆର୍ ଫିଟଫିଟି ଗାଡ଼ି ଥି ଯିବ ବେଲେ କେତେ ଲାଜ୍ ଲାଗ୍ସି ହେଁ, କେତେ ଲାଜର୍ କଥା। ଫିଟ୍ ଫିଟ୍ ପଟ୍ ପଟ୍, ଫିଟ୍ ଫିଟ୍ ପଟ୍ ପଟ୍। ତାଲା ଦେଲ କେଁ? ଚାବି ଧରଲ ଭେଲ୍? ଚାବି କାହାକେ ଗୁଟେ ଦେଇଥିଲେ ବନେ ହେତା, ବେଙ୍ଗଟି ଘରକେ ଦେମୁ କେଁ? ଆଇଲେ ଆୟୁ ଟ୍ୟୁସନ୍ ଯିବା ଯେ ପିନ୍ଧି କରି। ଉଲେ ଦିଥା ହାନି ହେଲେ। ନାଇଁ, ଉଲେ ଦେଖ, କେନ୍ ନାଇଁ ନା ପରା। ତ ଚାବି ଦିଅ। ଜଲଦି କର ଆସ ତମର ମାକେ। ଆରୁ ଲତା ଆସିଲେ ଦେବୁ, ଇଟା ଡାକ୍ ଦେବୁ ଆର୍ ଦେବୁ ଜଲଦି। ଚାଲ ଡାକମା। ଆମର୍ ଘର୍ ପାଖେ ପାଖେ କେତେ ହରିୟାଲି ଦେଖ। କେନ୍ତା ଉଡ଼ାଜାହାଜ ବାଗି ଉଡ଼ାସନ୍। ଦେଖ ନୁ, ସପିଂ କରି ଯାଉଛନ୍ ହେ, ମୋର୍ ସାଙ୍ଗେ ଟଙ୍କା 5ଟା ବି ନାଇଁ ଧରବା ଜିନିଷ। ହଁ। ହଁ। ସଞ୍ଜୁ ଘରକେ ଦିଦି ଥମୁ ଆସ। ଟଙ୍କା 5ଟା ବି ଧରି କରି ନେଇଛନ୍। ବଡ଼ା କଞ୍ଜୁସ୍। 150 ଟଙ୍କାଟେ ମୁଇଁ ଧରିଛେଁ, ତମେ ବାକି ଖର୍ଚ୍ଚା କରବ ଯେ, ମତେ ପଇସା ନାଇଁ ନା, ହେନ୍ତା ନେଇଯାଉଁ କେନ୍ସି। କାଁ କରବ, କିସ୍ମତରେ ଲେଖିଦେଇଛେ ଭଗବାନ ସାୟଦ ଏନ୍ତା କଞ୍ଜୁସ୍ ବ୍ୟକ୍ତି ଗୁଟକେ। ପିନ୍ଧବାର୍ ଲାଗି ତ ମୋର୍ ପାଖେ ବହୁତ ସାରା ଡ୍ରେସ୍ ଅଛେ, ଲେକିନ୍ ପିନ୍ଧଲା ବେଲକେ ମୋର୍ ଦେହକେ ଗୁଟେ ଯିବାର୍ ନାଇଁ ନା। ମତେ କମେଣ୍ଟ ବି କରସନ୍, "ଦିଦି, ତମେ ଘରେ ଥିଲେ ତ ଭଲ୍ ଭଲ୍ଟା ପିନ୍ଧସ, ବାହାରକେ ଗଲେ କାଁ ହେଲା ଯେ ତମେ ଏନ୍ତାଟା ପିନ୍ଧସ, କେନ୍ତି ପ୍ୟାଣ୍ଟ, କେନ୍ତି ଡ୍ରେସ୍, କେନ୍ତି ଉର୍ନି?" ବୋଲିକରି। ତ ମୋର୍ ପାଖେ ହେ ନାଇଁ ନା, ତ ପିନ୍ଧମି କାଣା କି? ଆର୍ ଯେନ୍ଟା ମତେ ଅଛେ ସେଟା ମୋର୍ ଅଣ୍ଟାକେ ନାଇଁ ଚଢୁଛେ, ଦେହକେ ନାଇଁ ହଉଛେ, ମୁଇଁ କାଁ କରମି? ତ କାଶତଣ୍ଡି ଫୁଲ୍ କିନି, ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ ବତାବେ। ଆମର୍ ବାଟେ ତ ଖର୍ କହେସୁଁ ବଲ ତ, ଇଟାକେ ଖର୍ ଫୁଲ୍। ପୁରା ସେ ସମୁଦ୍ର ଥି ଲହଡ଼ା ଆସ୍ଲା ବାଗି ଦିଶୁଥିଲା, କେଡ଼େ ସୁନ୍ଦର ଦିଶୁଥିଲା ବୋଲିକି କି ମୁଇଁ ଭିଡିଓ ଟିକେ କରି ପକାଲି। ଆର୍ ଦେଖ, ପୁରା ଇନକେ ଯାଇକରି କିନି ବେଙ୍ଗଟେ ମୁଇଁ କଥା ହଉଥିନୁ, ନୂଆଖାଇ ଦିନ ଫଟୋ ହେମା ବୋଲିକରି, କେଡ଼େ ସୁନ୍ଦର ଦିଶୁଥିଲା। ଆଉ ଇଟା ହଉଛେ ରିଅଲ୍ ନୁଆଦ ବଲ ତ, ନୁଆଦରେ ପାଏନ୍ ବି ଆସୁଛେ। ଆର୍ ଇଟା ଟାଇମ୍ ହେଇଥିଲା ନା, ତ ହଲ୍ ଛେଲ୍ ମାନେ ନଉଥିଲେ। ତ ଛେଲ୍ ମେଣ୍ଢା ଦେଖ, ଯେନ୍ ବି ରଖିଥିବା ନି ଇଟା, ଇ ମେଣ୍ଢା ଆରୁ ଯେନ୍ ଛେଲ୍, କୋଟିପତିରେ ବୁଆ, ସେ ବ୍ୟକ୍ତି କୋଟିପତି, ତାହାକେ କେବେ ଗରିବ୍ ନାଇଁ ବଲବ, ଛେଲ୍ ଚରିଆ ନାଇଁ ବଲବ। ଇଟା କୋଟି ଟଙ୍କାର ଜିନିଷ୍ ଏ। ବେଙ୍ଗ ଟିକେ ମୁଇଁ ପଚରାନି କେତେ ଲାଖ୍ ଟଙ୍କାର ହେଇଥିବା, ବେଙ୍ଗଟି ବୋଲଛନ୍ ଲକ୍ଷେ ଟଙ୍କାର ବୋଲଛନ୍। ତ ଇଟା ଲକ୍ଷେ ଟଙ୍କାର ନାଇଁ, ସେ ବେଙ୍ଗଟି କୋଟି ଟଙ୍କାର ଜିନିଷ୍ ଏ ବୋଲିକରି। ତାରପରେ କିନି ଦେଖୁଛ କିନି, ଯେନ୍ ଆଏଜ୍ କାଏଲ୍ ଯେନ୍ ପ୍ରକାର ରେଟ୍ କିନି କାଣା କହେବ, ଆରୁ ଏଡ଼କିଟା ମେଢ଼ି ପିଲା ଗୁଟେ ଘିନବ ବେଲେ ବି 5000ରୁ କମ୍ କେ ମିଲବାର୍ ନାଇଁ ନା, ହେଁ। ତ ହେଇଟା ତ ଦେଖୁ ଦେଖୁ କିନି ଆମେ ପହଞ୍ଚି ଗଲୁ ଜଗଦମ୍ବା କ୍ଲଥ୍ ଷ୍ଟୋର୍ ଗଣ୍ଡାବେହେଲି। ଆପଣମାନେ ସର୍ଚ୍ଚ କରବେ ବେଲେ ବି ଦିଶବା, ୟୁଟ୍ୟୁବରେ ବି ଅଛେ। ତ ଆମେ ଭିତରକେ ଯିମା ଚାଲନ୍, ଆରୁ ଦେଖମା କାଣା କାଣା ଅଛେ ଯେ, ଆରୁ ନୂଆଖାଇ ସ୍ପେସିଆଲ କାଣା ଅଫର୍ ଅଛେ କାଣା ଦେଖମା। ଆରୁ ମତେ ତ ଲାଗୁଛେ କିଛି ନାଇଁ ଥିବା। ତ ଦୁକାନକେ ଫାର୍ଷ୍ଟ ଟାଇମ୍ ମୁଇଁ ଯାଉଛେଁ। ଏଥରେ ନନୀ ସଙ୍ଗେ ଯାଇଥିନି, ତ ସେତେବେଲେ ଶୀତ୍ ମାସ୍ ଥିଲା। ଏଥର ଫାର୍ଷ୍ଟ କରି ମୁଇଁ କପଡ଼ା ଲତା ଘିନି ଯାଉଛେଁ। ତ ଇନ ଆସ୍ଲା ପରେ କିନି ଭିଡ଼ ତ ଭିଡ଼ ଥିଲା। ତାପରେ ଆମେ ସିଧା ଉପରକେ ପଲାନୁ, ଉପରେ କିନି ଶାଢ଼ୀ ଡ୍ରେସ୍ ମାନେ ଭଲ୍ ଭଲ୍ଟା ମିଲସି। ତ ଇଟା ଯେନ୍ ଅଛେ କିନି, ଇଟା ସବୁ ସମ୍ବଲପୁରୀ ଶାଢ଼ୀ ଆର୍ ସମ୍ବଲପୁରୀ କୁର୍ତ୍ତା ଆର୍ ସମ୍ବଲପୁରୀର ଯେନ୍ ଡ୍ରେସ୍ ମାନେ ନାଇକେ ସମ୍ବଲପୁରୀ ଡିଜାଇନର ସବୁ କିଛି ଇନ ମିଲସି। ତ ଇନ କିନି ଆମେ ଦେଖବାର୍ ଅଛେ ସମ୍ବଲପୁରୀ ଡ୍ରେସ୍। ତ ଇନ ଯାହା ବି ଫେଲା ହେଇଥିଲା, ମତେ କିନି ଫେନ୍ସି ଶାଢ଼ୀ ଗୁଟେ ନେବାର୍ ବହୁତ ମନ୍ ଥିଲା। ତ ଦେଖୁଁ ଫେର୍ ଲାଷ୍ଟ ବାଟକେ ଯଦି ନେଇ ପାରମା ବେଲେ। ପହେଲା ତ ବାଛା ବୁଛି କରୁଁ ତାଲି। ଇନ ବହୁତ ପ୍ରକାରର ଥିଲା, ଆରୁ ଇନ କିନି ନିଜେ ସିଲାସନ୍ ଆର୍ ବିକସନ୍ ତ ଡ୍ରେସ୍ ମାନେ, ତ ବହୁତ ଭଲ୍ ରେଟ୍ରେ ମିଲସି। ଆପଣମାନେ ୟୁଟ୍ୟୁବରେ ସର୍ଚ୍ଚ କରବେ ଜଗଦମ୍ବା କ୍ଲଥ୍ ଷ୍ଟୋର୍ ବେଲେ ମିଲବା। ଆରୁ ଇନୁ ମୁଇଁ ସାମାନ ଘିନିଛେଁ ବୋଲିକରି ଭିଡିଓ ବନେଇଛେଁ, ନାଇଁ ହେଲେ କିନି ମୁଇଁ ଇଟା ନା ରିଭ୍ୟୁ ଭିଡିଓ ବନଉଛେଁ ନା କିଛି ବନଉଛେଁ। ମୋର୍ ମନ୍ ଭିତରେ ଗୁଟେ ଆଏସି ବଲ ତ ହେନ୍ତା ଗୁଟେ କହେବାର୍। ଆରୁ ତ ମୁଇଁ ମୋର୍ ଚ୍ୟାନେଲ୍ ଅଛେ ବୋଲି ବି ନାଇଁ କହେବାର୍, ବସ୍ ଖାଲି ଆପଣମାନଙ୍କୁ ବସ୍ ବତେଇ ଦଉଛେଁ। ଯଦି ଇ ପାଖର୍ ଆଖର୍ ଲୋକ୍ କେନ୍ ଯଦି ଘିନବାର୍ ଲାଗି ଚାହୁଁଛନ୍ ବେଲେ, କାରଣ ଫେର୍ ପଚରାବେ ନାଇଁ ହେଲେ ଯେ ଦିଦି ତମେ କାହିଁରୁ ଆନଲ, ବତାଲ ନାଇଁ ବୋଲିକରି। ଆମେ କିନି ଏବେ ସିନ୍ଧେକେଲା ଯିବାର୍ ବହୁତ ହି ବନ୍ଦ କରିଦେଇଛୁଁ, ଟୋଟାଲି ହି ବନ୍ଦ କରିଦେଇଛୁଁ। ଛୁଆ ମାନଙ୍କର୍ କିନି ସମ୍ବଲପୁରୀ ଡ୍ରେସ୍ ମାନେ ବହୁତ ଭଲ୍ ଭଲ୍ଟା ଥିଲା ଆମର ଅଂଶିକା ଏଡ଼କି ଏଡ଼କି ଲୋକର୍ ଲାଗି, ଯେନ୍ଟା କି 400, 450ରେ ମିଲୁଥିଲା। ଆରୁ ମନ୍ ଥିଲା ମୋର୍ ବି ଗୁଟେ ଆନମି ବୋଲି। ଫେର୍ ଭାବନି ପହେଲା ଫେନ୍ସିରେ ଦେଖ୍ମି, ତାରପରେ ଯାଇକରି ହେବା ଟାଇମ୍ ବେଲେ ସମ୍ବଲପୁରୀରେ ଦେଖ୍ମି ବୋଲି। ତ ଇନ କିନି ଇଟା ବଡ଼୍ ବଡ଼୍ ଯେନ୍ ବଡ଼୍ ବଡ଼୍ ଝିଅ ପିଲା ଯେନ୍ ଆମର ଏତ୍କି ହାଇଟ୍ର ନାଇଁ କି, ଏଜ୍ର ନାଇଁ କହେବାର୍, ଆମର ଏତ୍କି ହାଇଟ୍ର ଯେନ୍ ଝିଅ ପିଲାମାନେ ଅଛନ୍, ସେମାନଙ୍କର୍ ଡ୍ରେସ୍ ମାନେ ଇଟା ଥିଲା। ଆମେ ତ ଦେଖବାର୍ ନାଇଁ, ତ କାଣା କେ ଆପଣମାନଙ୍କୁ ହେଲେ ଦେଖାମି କହ। ତ ପହେଲା ଫେର୍ ବି ଗୁଟେ ବାହାର୍ କରି କରି ଆମେ ଦେଖିଥିଲୁ, ବ୍ଲାକ୍ କଲର୍, ଭଲ୍ ଭିଡିଓ ନାଇଁ ଆସିଥିଲା, ହେଥିର୍ ଲାଗି ଷ୍ଟ୍ରିମ୍ କରିଦେନି। ତ ଇନ ସମ୍ବଲପୁରୀ ଇଟା କୁର୍ତ୍ତା, ଯେନ୍ଟା କି ଅଣ୍ଡର 1500 ଭିତରେ ଥିଲା ସବୁ। ମତେ ତ ଇଟା ଗୁଟେ ଭଲ୍ ଲାଗୁଥିଲା, ଆପଣମାନଙ୍କୁ ବତାବେ କେନ୍ତା ଲାଗୁଥିଲା। ମତେ ଗ୍ରୀନ୍ କଲର୍ ବି ଭଲ୍ ଲାଗୁଥିଲା। ତ ଇଟା କିନି ୱାନ୍ ସାଇଡ୍ ବାଲା ଏ, ଯେନ୍ଟା କି 1200ରୁ 1500 ଭିତରେ ମିଲୁଥିଲା। ଆର୍ ବହୁତ ସୁନ୍ଦର ସୁନ୍ଦର ଡିଜାଇନ୍ ଥିଲା। ଆରୁ ଭିତରୁ କିନି ଇ ସପ୍ଟାର ଯେନ୍ ମୋର୍ ଶାଢ଼ୀଟେ ନି ଅଛେ, ତ ଇଟା ବି ମତେ ବହୁତ ହି ଭଲ୍ ଲାଗୁଥିଲା। ତାପରେ ଇଟା ଗୁଟେ ଥିଲା ଦେଖ ରେଡ୍ କଲର୍, ମତେ ରେଡ୍ କଲର୍ ସବୁ ଭଲ୍ ଲାଗ୍ସି। ଆଉ ଇଟା ଗୁଟେ ବି ଭଲ୍ ଲାଗୁଥିଲା ଡିଜାଇନ୍, ବାକି ମତେ ଟିକେ ହେତେ ଖାସ୍ ନାଇଁ ଲାଗଲା, ଯେନ୍ ତାର୍ ପଟି ଯେନ୍ ସିଲା ହେଇଥିଲା କିନି, ହେ ପଟି ଲାଗି। ତ ଇଟା ଗୁଟେ ବି ଭଲ୍ ଲାଗୁଥିଲା। ସବୁ ଡ୍ରେସ୍ କିନି ଏକ୍ ସେ ଏକ୍ ଥିଲା ବଲ ତ। ଆରୁ ଇନ ଡିସକାଉଣ୍ଟ କିଛି ନାଇଁ ଥିଲା ବଲ ସମ୍ବଲପୁରୀ ଶାଢ଼ୀ, କାରଣ କଟା ବଛା କରି କରି ୟୁଟ୍ୟୁବରେ ମୁଇଁ ଡାଲିଛେଁ, ତ ୟୁଟ୍ୟୁବ ହିସାବରେ ହିଁ ମିଲବା ବଲିକରି କହେଲେ। ତ ବସ୍ ହେଇଟା, ଆରୁ ତ ସବୁ ଆପଣମାନଙ୍କୁ ବି ଘାଏ ଘାଏ ଦେଖେଇଦେଲି। ଇନ କିନି ଇଟା ସବୁ ଯେନ୍ ଡଲ୍ ଫ୍ରକ୍ ନାଇଁ କେଁ, ଇଟା କେ କାଣା କହେସନ୍, ସାଇନିଂ ଫ୍ରକ୍ କହୁଥିଲେ। ତ ବହୁତ ସୁନ୍ଦର ଲାଗୁଥିଲା। ମୋର୍ ଏତ୍କି ହାଇଟ୍‌ର ଯେନ୍ ମାନେ ଅଛନ୍ କିନି, ସେମାନକେ ବି ହେବା, ଲେକିନ୍ ମୋର୍ ଏତ୍କି ୱେଟ୍ ଥିଲା ଲୋକ୍‌କେ ନାଇଁ ହୁଏ। ତାରପରେ କିନି ଇଟା ଜିନ୍ସର ଆମେ ଟପ୍ ଦେଖିଥିନୁ, ଜିନ୍ସର ଉପରେ ଯେନ୍ ଟପ୍ ନାଇଁ ପିନ୍ଧସନ୍ କେଁ ଜ୍ୟାକେଟ୍ ବାଲା, ତ ବହୁତ ସୁନ୍ଦର ସୁନ୍ଦରଟା ଥିଲା, ଆରୁ ଏନ୍ତା ନର୍ମାଲ ଟପ୍ ମାନେ ବି ଥିଲା। ତ ଆପଣମାନଙ୍କୁ କେନ୍ଟା ଭଲ୍ ଲାଗଲା କହେବେ। ଆରୁ ଜିନ୍ସ ଟପ୍ ଆମର୍ ବେଙ୍ଗଟି ବି ନେମି ବୋଲୁଥିଲେ, ଫେର୍ ଭାବଲେ ଯେ ନାଇଁ, ଆମେ ନାଇଁ ନଉ, ଆର୍ ଜିନ୍ସ ଟପ୍‌ରେ ଠିକ୍ ନାଇଁ ଲାଗେ। ତାପରେ ଇ ଡ୍ରେସଟେ ବାଛିଥିନୁ, ଆର୍ ସବୁ କିନି ହ୍ୱାଇଟ୍‌ରେ ହିଁ ଥିଲା ବଲ। ତ ଅଲଗା କେନ୍ କଲର୍ ଅଛେ ବେଲେ ଦେଖାହ ବୋଲି କହିଲେ କିନି ସବୁ ହ୍ୱାଇଟ୍‌ରେ ଏଖା ଅଛି, ଆର୍ ସେନ ଖାଲି ଉପରେ ଯାହା କଲର୍ ଟିକେ ଟିକେ ଲାଇଟ୍ କଲର୍ ଅଛେ, ହେଟା ହିଁ ଅଛେ ବୋଲିକରି। ତାପରେ କିନି ଆୟୁର୍ ଲାଗି କିନି ମତେ ଇ ସମ୍ବଲପୁରୀ ଡ୍ରେସଟେ ମନକେ ଆସ୍ଲା, ଆରୁ ସେ ତ କହିଥିଲା ପୁରା ସିମ୍ପୁଲଟା, ମତେ ପୁରା ମାନେ କିଛି ବି ସେନ ନାଇଁ ଥିବା, ସେନ୍ତାଟା ଗୁଟେ ଆନିଦେବୁ ବୋଲିକରି। ତ ମୋର୍ ମନ୍ ଥିଲା ଇଠି, ତ ମତେ ମନ୍ ଲାଗଲାଟା ଜିନିଷଟା ମୁଇଁ ଆର୍ ନାଇଁ ଛାଡ଼େ, ସେଟା ଭଲ୍ ଲାଗୁ ନାଇଁ ଲାଗୁ। ତ ତାପରେ କିନି ଇଟା ଗୁଟେ ବାଛଲି, ଆର୍ ମୁଇଁ ଯେନ୍ତା ଦେଖଲି କିନି ହେନ୍ତା ମୋର୍ ମନ୍ ଇଥି ଆସିଗଲା। ତାପରେ ତାହାର୍ ଲାଗି ଜିନ୍ସଟେ ବାଛନି, କାର୍ଗୋ ଜିନ୍ସ, ଘରକେ ଗଲା ପରେ ଦେଖାମି ଆପଣମାନଙ୍କୁ ଫିର୍। ତାରପରେ ଅଂଶିକା ଲାଗି ଇନ ଡ୍ରେସ୍ ଦେଖି ପାରୁଥିବେ। ଆଉ ଇ ଡ୍ରେସଟା କିନି ମୁଇଁ ବାଛିଥିଲି, ଭଲ୍ ଲାଗୁଥିଲା, ଅଂଶିକାକେ ବି ଭଲ୍ ଲାଗିଥିତା, ଲେକିନ୍ ଇଟା ଲାଷ୍ଟ ସାଇଜ୍ ଥିଲା, ଇଟାନୁ ଆର୍ ଛୋଟ୍ ସାଇଜ୍‌ର ଡ୍ରେସ୍ ନାଇଁ ଥିଲା ବଲ ତ, ମାତର୍ ଇଟା ବହୁତ ସୁନ୍ଦର ଦିଶଛେ ନେ। ତାପରେ କିନି ସେଟା ଗୁଟେ ଦେଖିନି, ସେ ଯେନ୍ ଡ୍ରେସ୍ ନାଇଁ କେଁ, ହେଟା ଦେଖିନି, ତ ହେଟା ତାର୍ ସାଇଜ୍‌ରେ ଆସୁଛେ, ଲେକିନ୍ ମତେ ଇଟା ହିଁ ମନ୍ ଅଛେ, ଆଉ ଇଟା ମନ୍ ନାଇଁ ବୋଲିକରି କହେନି। ତ ହେ ସାଇଜ୍‌ରେ କିନି ଆର୍ ଛୋଟ୍‌ଟା ନାଇଁ ଥିଲା। ଆର୍ ଦେବ୍ ଏତ୍କି ହରବର ହଉଥିଲେ, କିଏ ଜାନି ମାଛ୍ ମାରି ଯିବାର ଅଛେ କି ଲାଟ୍ରିନ୍ ଯିବାର ଅଛେ ଯେ। ତ ତାପରେ କିନି କହିଲେ, ଯେନ୍ଟା ବି ଧରୁଛ ଗୁଟେ ଧର। ତ ତାପରେ ମୁଇଁ ଭାବଲି, ନାଇଁ, ଏବେ ବର୍ଷ ପିନ୍ଧବାର୍ ଅଛେ, ଆର୍ ଆର ବର୍ଷକେ ଥୋଡ଼ି ପିନ୍ଧବାର୍ ଲାଗି ନେମୁ କାଁ ବଏନି, ଆର୍ ହେଟା ଗୁଟେ ଧରି ପକାନି। ତାପରେ ଦେବ୍ ଲାଗି ଜିନ୍ସ ଗୁଟେ ଧରି ପକାନି। ଆର୍ ମୁଇଁ କିନି ଯେବେ ବି ଯେନ୍ ତିହାର୍ ବାହାର୍ ଆଏସି, ତାକର୍ ଲାଗି କିଛି ନା କିଛି ଗୁଟେ ଘିନି ଦେସି, ମାଇ ନ୍ୟୁ, ମାନେ ମୋର୍ ନିଜର୍ ପଇସାରେ। ତାପରେ ଫେନ୍ସି ଷ୍ଟୋର୍ ଆସିଥିନୁ, ଫେନ୍ସି ଷ୍ଟୋର୍‌ରୁ କିନି ମୁଇଁ ମୋତି ମାଲା ଗୁଟେ ନଉଛେଁ, ଆରୁ ଅଂଶିକା ଲାଗି ପାଞ୍ଜୁଲ୍। ଆର୍ ଇ ପାଞ୍ଜୁଲ୍ କେତେ ଟଙ୍କା ନଉଥିବା କହ ତ? 120 ଟଙ୍କା ନେଲେ ମୋର୍ନୁ ବଲ ତ ଦୁକାନେ। ଆର୍ ତାପରେ ଫେସ୍ ୱାଶ୍‌ଟେ, ପାଉଡରଟେ, କ୍ରିମ୍‌ଟେ, କାରଣ ମୋର୍ ୟୁଟ୍ୟୁବ୍ ଅର୍ନିଂ ପଇସା ଏବେ ତକ୍ ବି ଆକାଉଣ୍ଟକେ ନାଇଁ ଆସ୍ବାର୍ ତାଲି, ହେଥିର୍ ଲାଗି ସବୁ ଟିକେ କମ୍ କମ୍ ନଉଛେଁ। ଆର୍ କାଁ କର୍ମା କହ ତ? ଏତ୍କି ହିଁ ସାମାନ୍ ନେମି, ବେଶୀ କିଛି ନାଇଁ ନିଏ। କାନର୍ ବି ଗୁଟେ ନେଇଥିଲି, ତ ସେଟା ମୁଇଁ ଘରକେ ଗଲା ପରେ ଦେଖାମି, ଆପଣମାନଙ୍କର୍ ସାଙ୍ଗେ ସେୟାର କର୍ମି। ତାର୍ପରେ କିନି ଆମେ ଇନ ପ୍ୟାକ୍ କରି ମଗେଇଥିନୁ ବିରି ବଡ଼ା ଆରୁ ସିଙ୍ଗଡ଼ା ବଲ ତ ଛୁଆମାନଙ୍କର୍ ଲାଗି। ଆଉ ଇନ କିନି ଗଣେଶ ବି ମାନେ ମୂର୍ତ୍ତି ବହୁତ ବଡ଼ଟା ବନା ହଉଥିଲା। ଇନ କିନି ଫେମସ୍ ଆମର୍ ଏରିଆରେ ହେସି। ତାପରେ କିନି ମୋର୍ ଲାଗି କିଛି ନାଇଁ ଘିନଲି ବୋଲି ମତେ ମନ୍ ଖରାପ୍ ଲାଗଲା। ଘିନବାର୍ ମନ୍ ଥିଲା, ଲେକିନ୍ ଦେବଟା ଆମର୍ ନାଇଁ ଅଟକିଲେ, ହେଥିର୍ ଲାଗି କିନି ମୁଇଁ ରାସ୍ତାରେ ଉତରି ପକାନି। ଆର୍ ମୁଇଁ କହେନି ଯେ ମୁଇଁ ନାଇଁ ଯାଏ, ତମେ ଯ, ମୁଇଁ ଚାଲି ଚାଲି ଯିମି ବୋଲି। ତାପରେ ବେଙ୍ଗଟି ଆର୍ ମୁଇଁ ଚାଲି ଚାଲି ଆସ୍ନୁ ବଲ ତ। ମୁଇଁ କିନି ମୋର୍ ଲାଗି ଘିନବାର୍ ଥିଲା, ଲେକିନ୍ ଇମନେ କିନି ଏନ୍ତା ହରବର୍ ହେଲେ ଯେ କିନି ମୁଇଁ କାଣା କହେମି ଆରୁ, ଖାଲି ତାସ୍ ଖେଲି ଯିବାର୍ ଲାଗି ବୋଲିକରି, ଘରେ କିଛି କାମ୍ ଥିଲେ ଗୁଟେ ବି ଅଲଗା କଥା। So friends, we are coming to our home. ତ ଆମେ ଆସି ସାରନୁ ନା ଆମର୍ ଘରକେ। ତାପରେ ମୁଇଁ ଯେନ୍ ଡ୍ରେସ୍ ଆନି ଦେଇଛେଁ କିନି, କାହାକେ କାହାକେ କାଣା ଅବଜେକ୍ସନ୍ ହଉଛେ, ଘାଏ ଘାଏ କହ। ମୁଇଁ ମୋର୍ ଲାଗି କିଛିଟା ନାଇଁ ଆନିକରି, ଇ ମୋର୍ ପିଲା ଟୁକେଲର୍ ଲାଗି ମୁଇଁ ଆନି ଯେନ୍ ଦେଇଛେଁ, ଇଟା ହେସି ସାୟଦ୍ ମୋର୍ ଦୋଷ୍। ଆର୍ ଆୟୁର୍ ଲାଗି ଯେନ୍ ଡ୍ରେସ୍ଟା ଆନି ଦେଇଛେଁ, ଆପଣମାନେ କମେଣ୍ଟ କରବେ, ଭର୍ ଭର୍ କେ କମେଣ୍ଟ କରବେ, ଜୋର୍ ଜୋର୍ ସେ କମେଣ୍ଟ କରବେ, ମାନେ କମେଣ୍ଟର ପୁରା ଭରପୁର ଇଟା ମାନେ ଭଲ୍ ଦିଶୁଛେ କି ନାଇଁ ଦିଶୁଛେ ନାଇଁ କା, ପୁରା ମାନେ ଛତି ଛୁଟି ଦେବେ କମେଣ୍ଟ ବକ୍ସ ଥି। ତ ତାରପରେ ଯାଇକରି ମୁଇଁ ଆୟୁକେ ଗୁଟେ ଗୁଟେ କରି ପଢ଼ ବଲମି, ଆର୍ ସେତେବେଲକେ କିନି ସେ କହବା ମତେ କମେଣ୍ଟ ପଢ଼ିକରି ଯେ ଇ ଡ୍ରେସଟା ଯେନ୍ ମୋର୍ ଚଏସ୍‌ରେ ଆନିଛେଁ, ଭଲ୍ ଦିଶୁଛେ କି ନାଇଁ ଦିଶୁଛେ। ଯଦି ଆପଣମାନେ କମେଣ୍ଟ କରବେ, ମୁଇଁ ସାଙ୍ଗେ ସାଙ୍ଗେ ଲକ୍ଷ୍ମୀ ବସ୍‌ରେ ସକାଲ ସକାଲ ଯାଇକରି କିନି ଇଟାକେ ଚେଞ୍ଜ କରିକରି ଆୟୁ ଯେନ୍ଟା ମନ କରବା ସେ ଡ୍ରେସଟା ମୁଇଁ ଆନିଦେମି। ଆପଣମାନେ ପୁରା ମାନେ ଗଦା ଗଦା କମେଣ୍ଟ କରବେ, ଏତ୍କି କମେଣ୍ଟ କରବେ, ଏତ୍କି କମେଣ୍ଟ କରବେ ଯେ କିନି ମାନେ ଛତି ଛୁଟେଇ ଦେବେ। ପ୍ଲିଜ୍, ଭଲ୍ ନାଇଁ ଲାଗବାର୍ ବଲବ। ଭଲ୍ ନାଇଁ ଲାଗବାର୍, ଭଲ୍ ନାଇଁ ଲାଗବାର୍, ଭଲ୍ ନାଇଁ ଲାଗବାର୍। ଏତ୍କି ସାରା ଫେନ୍ସି ଶାଢ଼ୀ ଥିଲା, ଫେନ୍ସି ଶାଢ଼ୀ ଭିତରେ କିନି ମତେ ବି ପସନ୍ଦ ଆସୁଥିଲା। ଆର୍ ମୁଇଁ ମୋର୍ ଲାଗି ବି ଗୁଟେ ନେମି ବୋଲି ଭାବୁଥିଲି, କାରଣ ମୁଇଁ ବହୁତ ଦିନ ହେଲା ଶାଢ଼ୀ ନେଇ ଘିନବାର୍, ଆରୁ ମୋର୍ ପଇସାରେ ନେଇ ଘିନବାର୍, ମତେ ମିଲଲାଟା ହିଁ କାମ ଚଲଉଛେ ମୁଇଁ। ତ ମୁଇଁ ହେଥିର୍ ଲାଗି କିନି ମନ୍ ଥିଲା ମୋର୍ ଗୁଟେ ଶାଢ଼ୀ ଘିନବାର୍, ଲେକିନ୍ ଇମନ୍‌କେ ଯେତେବେଲେ କହେନି କିନି ଇମନ୍ ତାକର୍ ପଇସା ତ କେବେ ଘିନି ନାଇଁ ଦିଅନ୍, ଉପର ସେ ମୋର୍ ପଇସାରେ ବି ମତେ ଘିନି ନାଇଁ ଦେଲେ। ତ ମୁଇଁ ଭାବୁଛେଁ ଇଥର ନେଇକା ସବଟା ପେଚୱାକ୍ ସମ୍ବଲପୁରୀ ଶାଢ଼ୀ ଅନଲାଇନ୍ ବହୁତ ସୁନ୍ଦର ସୁନ୍ଦରଟା ମିଲସି। ବତାବେ ଆପଣମାନେ କେନ୍ କେନ୍ ଯଦି ଘିନିଛନ୍ ବେଲେ ଯେ ଭଲ୍ ଆଏସି କି ନାଇଁ ଯେ, ମୁଇଁ ବି କିନି ମିଶୋରୁ ମଙ୍ଗାମି ବଲୁଛେଁ। ଓକେ। ତ ଫେର୍ କିନି ମୁଇଁ ଆୟୁରଟା ଦେଖେଇ ଦଉଛେଁ। ଗଲା ଥର କିନି ଗୁଲେଇଟା ଆନି ଦେଇଥିଲି, ଯେନ୍ଟା କି ଇଲକେ ବଟମ୍ ନାଇଁ ଥିଲା, ତ ସେଟା କିନି ଟାଇଟ୍ ହଉଛେ। ତ ଇଥର ଯେନ୍ ମୁଇଁ ଆନି ଦେଇଛେଁ ଇଟା, ଇଟାର ସାଙ୍ଗେ କିନି ମ୍ୟାଚିଂ ଅଛେ, ମାନେ ଇଟାର ସାଙ୍ଗେ କିନି ଜିନ୍ସ ଆନି ଦେଇଛେଁ, ହେଁ। ତ ଇଟା ହଉଛେ ସେ ଜିନ୍ସ, ଆରୁ ଇଟାର ପ୍ରାଇସ୍ ଅଛେ, ଇଟା ଡିସକାଉଣ୍ଟ ଅଛେ ବୋଲ ତ, ଇଟାର ପ୍ରାଇସ୍ ଅଛେ 445 ଟଙ୍କା, ଇଟା ଡିସକାଉଣ୍ଟ ଅଛେ। ଆରୁ ଇଟାର ବି ପ୍ରାଇସ୍ ଅଛେ କିନି 850 ଟଙ୍କା, ଇଟାର ବି ଡିସକାଉଣ୍ଟ ଅଛେ ବୋଲ ତ। ଇଟା କିନି ସବୁ 30%। ଆର୍ ଶାଗ୍ କାଣା ରାନ୍ଧମି? ହଁ, 30%ର ଡିସକାଉଣ୍ଟ, ଆରୁ ଇଟା କିନି ବହୁତ ଭଲ୍ ଲାଗଲା ମତେ। ତ ଆୟୁର ପାଖେ ସାୟଦ ଏନ୍ତାଟା ନାଇଁ ନା ରେ? କାର୍ଗୋ ପ୍ୟାଣ୍ଟ ଅଛେ ଯେ। ଏନ୍ତା ଜିନ୍ସ ଅଛି, ଏନ୍ତା କଲର? ସେ ସମ୍ବଲପୁରୀ ସାର୍ଟ ସଙ୍ଗେ ପିନ୍ଧଛେ ଯେ କାର୍ଗୋ ପ୍ୟାଣ୍ଟ। ଏଟା ଅଲଗା କଲର କେଁ ଯେ? ଅଲଗା କଲର ଯେ କାର୍ଗୋ ପ୍ୟାଣ୍ଟ। ଇଟା ବି ତ ଏନ୍ତା ପ୍ୟାଣ୍ଟ ନା? ହଁ। ତ ଇଟା ମୁଇଁ ଆନି ଦେଇଛେଁ ଆୟୁର ଲାଗି। ତ କେନ୍ତା ଲାଗୁଛେ କମେଣ୍ଟ କରିବେ। ଇଟା କିନି ମୋର୍ ଆୟୁକେ ଦୁଇଟା ପସନ୍ଦ ନାଇଁ ଆସବାର୍। ଆର୍ ସେ ଅଂଶିକା ଡ୍ରେସ୍ କାହିଁ ଗଲା? ଇଟା ମତେ ଭଲ୍ ଲାଗୁଛେ, ସାର୍ଟ ଭଲ୍ ନାଇଁ ଲାଗବାର୍। ଦେଖୁଛ? ଅଂଶିକାର ଲାଗି କିନି ଇ ଡ୍ରେସଟା ଆନି ଦେଇଛେଁ। ଆର୍ ମତେ କିନି ଆର୍ ଗୁଟେ ପସନ୍ଦ ଥିଲା, ଲେକିନ୍ ଦେବ ବାବୁ ଆମର କହିଲେ ଯେ ଇ ଡ୍ରେସଟା ଭଲ୍ ଲାଗୁଛେ ବୋଲି, କାରଣ ଇଟାର କିନି ଚଟକ କଲର ଅଛି। ଆରୁ ଇଟା ଟିକେ କିନି ଭଲ୍, ମାନେ ଇଟାର ହାଇଟ୍ ହିସାବରେ ଠିକ୍ ଥିଲା। ଆର୍ ଗୁଟେ ଯେନ୍ଟା ମୁଇଁ ବାଛିଥିନି ସେଟା ହାଇଟ୍ ହିସାବରେ ଡେଙ୍ଗ୍ ଥିଲା। ତ ଏବେ ପିନ୍ଧବାର୍ ଲାଗି ସିନା ଘିନବ, ପଛେ 2 ବର୍ଷ ଗଲେ ପିନ୍ଧବାର୍ ଲାଗି ଥୋଡ଼ି ଘିନବ କେଁ କହ? ତ ସେଥିର୍ ଲାଗି କିନି ଆମେ ଇଟା ଆନିଦେଲୁ। ତ ଅଂଶିକାକେ ଇଟା ଭଲ୍ ନାଇଁ ଲାଗବାର୍। ଭଲ୍ ଲାଗୁଛେ କି ନାଇଁ? ବିଲକୁଲ ନାଇଁ ବୋଧେ। ତ ଆପଣମାନେ କହେବେ ଯେ ଇଟା ଭଲ୍ ଲାଗୁଛେ କି ନାଇଁ ଲାଗବାର୍ ବୋଲିକରି। ଆରୁ ଇଟା କିନି ବହୁତ ବଡ଼ ଗୁଲାପ ଫୁଲଟେ ଅଛି। ଆରୁ ଇଟା ଦେଖ, ଭଲ୍ ଲାଗୁଛେ କି ନାଇଁ ନନୀ? ଭଲ୍ ଦିଶୁଛେ। ହଁ, ନାଇଁ ପିନ୍ଧବୁ ନନୀ, ତମେ ବି ନିଜେ ପିନ୍ଧବ। ନାଇଁ, ଅଲଗାଟା ପିନ୍ଧବୁ। ମୁଇଁ ନନୀକେ ଦେଇଦେମି। ଇଟା କେନ୍ତା ଦିଶୁଛେ? ଭଲ୍ ଦିଶୁଛେ। ହଁ, ତ ତୁଇ ତ ନାଇଁ ପିନ୍ଧୁ, ମୁଇଁ ନନୀକେ ଦେଇଦେମି। ଚୁପ୍, କପିରାଇଟ୍ ଦେବା। ତ ଇଟା କିନି ଦେବ ଲାଗି ଆରୁ ଜିନ୍ସ ଟେ ଖାଲି ଆନି ଦେଇଛେଁ। ବ୍ଲାକ୍ ଜିନ୍ସ ତ ମୁଇଁ ପିନ୍ଧୁଛେଁ, କାଁ କରମି ଯେ ନେମି ବୋଲଛନ୍। ତ କାଁ କରବ ଯେ ନେବ? ପିଲା ମାନଙ୍କର ପାଖେ ଦୁଇଟା ହିଁ ଚଏସ୍ ଥିସି, ତିନିଟା ହିଁ ଚଏସ୍ ଥିସି। ଗୁଟେ ତ ହ୍ୱାଇଟ୍ କଲର ଜିନ୍ସ ଥିସି, ଗୁଟେ ବ୍ଲାକ୍ କଲର ଜିନ୍ସ ଥିସି, ଗୁଟେ ଡାର୍କ ବ୍ଲୁ କଲର। ବାକି ତ କିଛି ଚଏସ୍ ଥାଏନି। ଆର୍ ଗୁଟେ କଲର ଯେନ୍ଟା ଥିସି ସେଟା ସିରମେଟ୍ ବାଗି ଦିଶସି। ତ ହେଟା ଆର୍ ଚଏସ୍ ରେ ଆଇସି କାଁ? ଗ୍ରେ କଲର, ଇଂଲିଶ ରେ ଗ୍ରେ କଲର। ହଁ, ଯା କଲର ବି। ତମର ଲାଗି କେଟା ଆନଲ? ମୋର୍ ଲାଗି କିଛି ବି ନାଇଁ ଆନି। ଯଦି କେନ୍ତାଟା ଆନଲା? ମୁଇଁ ଯେନ୍ତା ପିନ୍ଧଛେଁ। ଏନ୍ତିଟା? ତ ଇଟା ତାକର୍ ଲାଗି ଆନିଦିଛେଁ। ଇଟାର ରେଟ୍ ଅଛେ 960 ଟଙ୍କା। ଇଟା ବି ଡିସକାଉଣ୍ଟ ଅଛେ। ଇଟା ମୁଇଁ ମୋର୍ ତରଫରୁ। ଆର୍ ମୋର୍ ଲାଗି କିଛି ବି ନାଇଁ ଆନି। ବ୍ଲାଉଜ କନାଟେ ଥିଲା ଯେ କାହିଁ ଗଲା ରେ? ମୋର୍ ଲାଗି ବ୍ଲାଉଜ କନାଟେ। ତ ଇଟା ଥିଲା ଆମର୍ ନୂଆଖାଇ ସପିଂ। ଆରୁ ଇମାନେ ତ କହୁଛନ୍ ଯେ ନେଇକରି ଯିମି ସିନ୍ଧେକେଲା, ଆରୁ ଭଲ୍ ଶାଢ଼ୀଟେ ଘିନିଦେମି ର ବୋଲିକରି। ତ ରହିଛେଁ, ନୂଆଖାଇ ସରିଯିବା, ତାରପରେ କଲି କରମି, କାରଣ ଇମାନେ ତ କେବେ ଆନି ଦିଅନ୍ନି, ମୁଇଁ ଜାନିଛେଁ। ତ ଅଂଶିକାକେ ଏବେ ମୁଇଁ ପିନ୍ଧି ଦେଖୁଛେଁ ଡ୍ରେସ୍, ଆରୁ କେନ୍ତା ଦିଶବା ଯେ କହେବେ। ଯଦି ଭଲ୍ ନାଇଁ ଦିଶବା ବେଲେ ବି କହେବେ। ଆର୍ ଅଂଶିକାକେ କିନି ମୁଇଁ ସବୁ କମେଣ୍ଟ ପଢ଼ି କରି ଶୁନାମି, କାରଣ ଇ ପଢ଼ି ନାଇଁ ଜାନେ କିନି, ହେଥିର୍ ଲାଗି। ମୋର୍ ଟୁକିଲ୍ ତ ମହା ମୂର୍ଖଟା। ABCD ମଝି କିନି W କେ ଖାଇଦେସି। ଏ ତମ ଟୁକି କିନି, ଏଠି ଏନ୍ତି କରସ, ତାର ଗୋଡ଼ ଡୁଗେନ, ହାତ ଡୁଗେନ। ଏ ମା, ହେନ୍ତାଟା ମାନେ ଖେଲନ୍, ଗୋଡ଼ ହାତ ଭାଙ୍ଗି ଯାସି। କହିଦେବେ ନେଇ ଗା, ନେଇ ଗା। ଗୁଟେ ବଲି ଟୁକି ଲାଗା। ଚୁପ୍। ଏଇ, ଭଲ୍ ଦିଶୁଛେ। ଆର୍ ତୋର୍ ଲାଗି ଆର୍ ପାଞ୍ଜୁଲ ଆନି ଦେଇଛନ୍ ଦେଖା। ଅଂଶିକା ଲାଗି କିନି ପାଞ୍ଜୁଲ ଆନି ଦେଇଛେଁ ମୁଇଁ, ପାଞ୍ଜୁଲ। ର, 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 ଖୁଲବି। ପାଞ୍ଜୁଲ, ସେଟା ବି ନୂଆଖାଇ ଦିନେ ପିନ୍ଧବା। 120 ଟଙ୍କା ଦେଇକରି ସେଟା ବି ଇ ପାଞ୍ଜୁଲ, ଆମେ 30 ଟଙ୍କା ଥି ପିନ୍ଧସୁଁ। 100 ଟଙ୍କା, 120, 10 ଟଙ୍କା ବି ନି ଛାଡ଼ି।